ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡିଓଟା କଣ୍ଟିନ୍ୟୁ କରିଥଉନ୍। ଆଉ ଇହାଛିନି ଟାଇମ୍ ହେଲାନ 8 ବାଜଲାନ, ମୋର୍ ପୂଜା ପାଠ ସବୁ ସରଲାନ। ଆଜି ନାଇଁ କହନ ପାଏନ୍ ଉପରେ ପୁରା ପୂଜା କରବାର୍କେ ପଡ଼ଲା। ଆଉ ନାନୀ ତ ପୂଜା ପାଠ କରିଦେଇଥିଲେ, ବାକି ଯେନ୍ ବହି ଗାଇବାଟା କି ଜପ କରବାଟା ନାଇଁ କେଁ ଠାଡୁ ଠାଡୁ କରା ପଡ଼ଲା। ତ ଚାଲୁନ୍, ଯାହା ବି ହଉ ସରିଗଲା ପୂଜା ପାଠଟା। ବାକି ବାରିଆଡ଼େ ପିକ୍ ପାଏନ୍ ଅଛି, ହେଥିର୍ଲାଗି ମହାପ୍ରଭୁ ଘରକେ ବି ପାଏନ୍ ଢୁକିଛି। ଆଉ ଛୁଆମାନେ ଯିବେ, ଆଜି 1 ତାରିଖ ତ ପରୀକ୍ଷା ଅଛେ ତାଙ୍କର, ସେମାନଙ୍କୁ ଟିକେ ଟିଫିନ୍ ଟୁଫିନା ବନେଇକରି ପଠାସି। ଆଉ ଯାହା କିଛି ହେବା ଟିକେ ସେୟାର କରମି। ଆଉ ଭିଡିଓକେ ଟିକେ ଫୁଲ୍ ୱାଚ୍ କରୁନ୍, ଆଉ ଆପଣମାନଙ୍କର ଭଲ ପାଇବା ଟିକେ ଦଉନ୍, ଆଉ ସପୋର୍ଟ ଟିକେ କରୁନ୍। ତ ଆଜି ହଉଛେ ଅଗଷ୍ଟ 1 ତାରିଖ, ଯେନ୍ଟାକି ଆମର ସମ୍ବଲପୁରୀ ଦିନ। ଆଉ ଆଜି ଆମେ ସମ୍ବଲପୁରୀ ଦିନ ମାନସୁଁ, ଅଗଷ୍ଟ 1 ତାରିଖକେ। ଆଜି ହଉଛେ ସତ୍ୟନାରାୟଣ ବହିଦାରଙ୍କ ଜନ୍ମଦିନ। ଆଉ ସେମାନେ ଆମର ଭାଷାକେ, ସମ୍ବଲପୁରୀ ଭାଷାକେ ଆଗକେ ବଢ଼େଇଥିଲେ। ତାଙ୍କର ହାତ ବେଶୀ ଅଛେ ସମ୍ବଲପୁରୀ ଭାଷା ଆଗକେ ଯିବାରଟା। ତ ଆମେ ସବୁ କିଛି ଆଜି ଦିନରେ, ଆଜି କାଣା ଆମେ ସବୁଦିନ ହିଁ ମାନସୁଁ, ଦିନେ କି ଆମେ ସମ୍ବଲପୁରୀ ଦିନ ନାଇଁ କରୁଁ। ଆମର ପିନ୍ଧବାରଟା ସମ୍ବଲପୁରୀ ଶାଢ଼ୀ, ଆମର ପିନ୍ଧା ଉଢ଼ା, ଖାନା ପିନା ସବୁ କିଛି ସମ୍ବଲପୁରୀର ଆମର ତାମାନେ ବହୁତ ଉପରକେ ଯାଇଛେ ଆମର ଭାଷା। ଆଉ ସମସ୍ତେ ଜାନିଛନ୍ ତାଙ୍କର୍ ଲାଗି ବୋଲିକରି। ଆଉ ବହୁତ କିଛି ଅଛେ ଯେନ୍ଟାକି ଆମର୍ ସମ୍ବଲପୁରୀର ବଜା ଗଜା ବି ଯେନ ବାଜସି ନାଇଁ କେଁ, ଯେନ୍ତା କଲେ ବି ଟିକେ ମନ୍ଟା ଟିକେ ଅଲଗା ହେଇଯାଏସି। ତ ଚାଲୁନ୍, ଆଉ ସମ୍ବଲପୁରୀ ଦିନ ଉପଲକ୍ଷେ ଆପଣମାନଙ୍କୁ ସମସ୍ତଙ୍କୁ ଶୁଭେଚ୍ଛା। ତ କିଏ କାଣା କାଣା କରୁଛନ୍ ଟିକେ ସିଓର କମେଣ୍ଟ ବକ୍ସରେ ବତାବି। ଆଉ ମୁଇଁ ଯାହା କିଛି ହେବା ଆଜି ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରିଥାଉଁ। ତ ଇହାଦିନି ଛୁଆମାନେ ଗଲେନ, ସେମାନେ ସ୍କୁଲ ଗଲେ, ତାପରେ ଏଇଟା ମୁଇଁ ଟିକେ ଆପଣମାନଙ୍କ ସାଙ୍ଗେ କଥା ଲାଗିଲି। ଆଉ ସବୁଆଡ଼େ ସବୁ କାମ ଧନ୍ଦା ସରଲାନ, ଯେନ୍ଟାକି ଖୁଆ ପିଆ କରିକି ଯାଇଥିସନ୍, ମଜା ଘଷା ସରଲା, ତାପରେ ଯେ କପଡ଼ା ତା କଞ୍ଚା ସରଲା। ଆଉ କପଡ଼ାର କଥା ନାଇଁ କହନ, ଯେତେ ତାର ବନ୍ଧା ହେଇକି ସବୁଆଡ଼େ ପୁରା ଶୁଖା ହେଇଛେ, ଆଉ ଶୁଖବାର୍ ବି ନାଇଁ। ତ ମୁଇଁ ଲାଷ୍ଟ କିନା ଦେଖୁନ୍ ଘରେ ପୁରା ଦେଇଛେଁ ଆଉ ଶୁଖେଇଛେଁ। ତ ଆଜି ଆନିଛନ୍ ମାଖନ୍ ଫୁଲ୍, ତ ଆଜି ପିଠଉ ପୁଠା ଦେଇକରି ମାଖନ୍ ଫୁଲ୍କେ ଭଜା କରି ପକାମି। ତ ଚାଲୁନ୍, ଆଉ ମୁଇଁ ଟିକେ ଖୁଆ ପିଆ କରମି, ଯେନ୍ଟାକି ଝାନ୍ସୀ ରାନୀ ଟିକେ ଦେଖ୍ସି, 10 ବାଜଲାନ। ତ ଝାନ୍ସୀ ରାନୀ ଟିକେ ଦେଖ୍ମି, ତାପରେ ଯାଇକିରି ମୁଇଁ ବାକିଟା କାମ ଧନ୍ଦା ସବୁ କରମି। ଆମର୍ ଆଡ଼େ ବର୍ଷା ନାଇଁ ହେବା, ଦେଖୁନ୍ ସିଆଡ଼େ ପହ୍ଲାରଟା ରୁଉଛନ୍, ଆଉ ସିଆଡ଼େ ବର୍ଷା ନାଇଁ ହେବାର୍, ବାକି ଆମର୍ ଇନେ ବହୁତ୍ ବର୍ଷା ହଉଛେ, ଯେନ୍ଟାକି ଆମର୍ ବାରିରେ ତ ପହ୍ଲା ରୁଆଲେ ବି ଚଲବା, ପୁରା ହେତ୍କି ହେଇଛେ। ଆଉ ଯାହା ବି ମଞ୍ଜି ଦେଇଛୁଁ ଆଜ୍ଞା, ମାଖନ୍ ମଞ୍ଜି, ଜହ୍ନି ମଞ୍ଜି ସବୁ ଗଲାନ, ଆର୍ କିଛି ବି ନାଇନ, ସେଟା ମାନେ ସବୁ ଖାଇଗଲାନ ଚେର୍ ମାନଙ୍କର୍, ଯେନ୍ ଉଦା ହେଇକି ରହିଯାଉଛେ, ପାଏନ୍ ରହିଯାଉଛେ ନା ଗଛ୍ ପେକ୍ ହେଇକରି, ତ ହେଥିର୍ ଲାଗି ସବୁ ଗଲାନ। ତ ଚାଲୁନ୍, ଆଉ ମିଲ୍କି ତ ଟୋଟାଲି ନାଇଁ ଯିବା, କାଣା କି ଇଟା ନାଇଁ ଯିବାର, ଅଙ୍ଗନବାଡ଼ି ନାଇଁ ଯିବା। ଆଉ ସେ ନାଇଁ କହୁଛେ କି ମୁଇଁ ଘରେ ପାଠ୍ ପଢ଼ିକରି ଡାକ୍ତର ହେମି, ଚାକିରି କରମି ବୋଲଛେ, ବିନା ସ୍କୁଲ ଯାଇକରି ସେ ଚାକିରି କରବା। ଯାହା ବି ହଉ, ଛୁଆ ବେଲୁ ଭାବଲାନ, ଆଉ କି ଛୋଟ୍ ଛୁଆ କହେବାରଟା ବଡ଼୍ କଥା। ତ ଚାଲୁନ୍, ଜଲ୍ଦି ଜଲ୍ଦି ମୁଇଁ ଟିକେ ଦେଖ୍ସି, ଆଉ ଯାହା କିଛି ହେବା ଆଜି ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଇଟା ଦେଖୁନ୍ କେନ୍ତା ବର୍ଷା ହଉଛେ ଯେ, ପୁରା ଲଗାତାର ବର୍ଷା ହଉଛେ। ଆଉ କେନ୍ କେନ୍ ଫାଲେ ତ ନାଇଁ ବର୍ଷିବାର୍, ଯେନ୍ଟା କି ମୋର୍ ମା ଘର୍ ଆଡ଼େ ପୁରା ବେଶୀ ନାଇଁ ବର୍ଷିବାର୍, ହେନ୍ତା ଫୁର୍ ଫାର୍ କରି କରି ଯାଉଛେ। ବାକି ଆମର୍ ଇନ ଦେଖୁନ୍ କେନ୍ତା ବର୍ଷା ହଉଛେ ଯେ, ଆଉ ଏତେ ପାଏନ୍ ଅଛେ ତ ବାଧ୍ୟ ଘରକେ ଏକା ଢୁକବା, ଯେନ୍ଟା କି ଆମର୍ ଘର୍ ତଲ୍ ହେଇଗଲାନ, ରୋଡ୍ ବି ଆମର୍ ଘର୍ ତଲ୍ ହେଲାନ। ବାକି ବାରଣ୍ଡା ଆଡ଼େ ତ ନାଇଁ ଆସବା, ମହାପ୍ରଭୁ ଘରକେ ଆଇଛେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ ଟିକେ ବର୍ଷା ଛାଡ଼ଲା କି ଛୁଆମାନେ ଗଲେନ ସ୍କୁଲ। ଆଉ ଇଟା ଦେଖୁନ୍, ଆଜି ଆନିଛନ୍ ମାଖନ୍ ଫୁଲ୍। ଛୁଆ ଛାଡ଼ି ଗଲା ବେଲେ ନାଇଁ କେଁ ତାର୍ ବାପା ଇଟା ଧରିକରି ଆଇଛନ୍ ମାଖନ୍ ଫୁଲ୍। ଆଉ ଇହାଛେନ୍ ତ ଦାମ୍ ଏକା ହେଇଥିବା ମାଖନ୍ ଫୁଲ୍ଟା, ଛତି ହେନ୍ତା ଜିନିଷ୍ ମାନେ ଟିକେ ଦାମ୍ ହଉଛେ ବେଶୀ ଟିକେ, ମିଲଲେ ଯାକି ଟିକେ ରେଟ୍ଟା କମ୍ ହେସି। ତ ଇଟା ଦେଖୁନ୍ ଆନିଛନ୍, ମୁଇଁ କହୁଛେଁ କେନ୍ତା ହେଇଛେ ଦେଖ ବର୍ଷା ଲାଗି। ଆଉ କେତେ ବାହାରବା କାଣା ଯେ କି ଜାନେ, ଏନ୍ତାଟା ଆନିଛ ବୋଲଛେଁ। ଏନ୍ତାଟା କାଣା କି ବେଶୀ ଟିକେ ଘରେ ହେବା କି ଆମେ ଯଦି ଆନମୁ ଗାଁରୁ ବୋଲେ ଟିକେ ହେସି। ବାକି ଏନ୍ତା ଘିନି ଘୁନା କରି ନେଇକେ ଆମର୍ ଘରେ କେତେ କରବ ନାଇଁ ହୁଏ, ତ ହେଥିର୍ ଲାଗି ମୁଇଁ କାଟି କୁଟା କରି ମିଶେଇ ଦେସି ଯହିଁ ତହିଁ ବୋଇଲେ କାଣା ମାଖନ୍ ଶାଗ୍ରେ। ତ ଇଟା ଦେଖୁନ୍, ଅରୁଆ ଚାଉଲ୍କେ ବୁତରେଇ ଆଇଛେଁ, ଆଉ ଅରୁଆ ଚାଉଲ୍ ବି ଇନେ ଥିଲା, ଯେନ୍ଟାକି ମହାପୁରୁ ଘର୍ ଠାନେ, ଆଉ ମୁଇଁ କାଢ଼ି ଆନିଛେଁ ଟିକେ ପାଛ୍ରିମି ବୋଲିକିରି, ହେଲେ ପାଛ୍ରି ନାଇଁ ପାରବାର୍। ତ ଦେଖୁନ୍ କେନ୍ତା ହେଇଛେ ଯେ ଆମର୍ ମହାପୁରୁ ଘର ହାଲତ୍ ଦେଖୁନ୍, ପୁରା ସଖାଲ୍ ପୁଆ କେନ୍ତା ପାଏନ୍ ହେଇଛେ। ତ ପାନି ଯଦି ଉଠବ ତ ବର୍ଷା ହଉଥିସି, ଫେର୍ ଏନ୍ତା ପାନି ଠିଆଡ଼ିକି ଏନ୍ତା ପୂଜା ପାଠ୍ କରବାର୍ଟା ମହା ବିଡ଼ାଏ, ସତେ ବହୁତ୍ ଖରାପ୍ ଲାଗ୍ସି। ଆର୍ ଗୋଡ଼୍ ମାନେ ତ ଏନ୍ତା ପାନି ଲାଗି ଏକା ଜଲୁଛେନ। ମଟର୍ ଲଗେଇଯ ଆସୁଥ ବାରି ଆଡ଼କି, ତ ହେତ୍କି ପାଏନ୍ରେ ନାଇଁ କେଁ ଅହରହ ଯା ଆସ୍ କରୁଥିବ, ହଂସ ମାନଙ୍କୁ ଟିକେ ଖାଇବାର୍କେ ଦେବ, ତ ହେଥିର୍ ଲାଗି ବୋଲିକିରି ଗୋଡ଼୍ ମାନେ ପୁରା ଜଲେଇ ଗଲାନ। ଆଉ ଗୋଡ଼୍ ମୁଦି ଜାଗା ନାଇଁ କେଁ ବେଶୀ ହେନ୍ତା ହଉଛେ, ତ ହେଥିର୍ ଲାଗି ମୁଇଁ ହେଥିରେ ଫେର୍ ଗ୍ରିସେଲିନ୍ ଆଉ ବୋରୋପ୍ଲସ୍ ଦେଇ ଦେଇକରି ରାତି ଯେନ୍ ଟିକେ ନ ରେଷ୍ଟ ମିଲୁଛେ। ତ ଚାଲୁନ୍ ଭାଜ୍ମା ଭଜା। ତ ଚାଉଲ୍ ଦେଖୁନ୍, ଏଟା ବାଟି ଆନିକରି କରିଦେଲୁନ, ଯେନ୍ଟା କି ଲାଇଟ୍ ଯାଇଥିଲା, ଲାଇଟ୍ ଆସ୍ଲା କି ମୁଇଁ ଆପଣଙ୍କ ସାଙ୍ଗେ ଫେର୍ ଟିକେ ଭାବ୍ଲି କି ସେୟାର କରିଦେସି ବୋଲିକରି। ଆଉ ଏଇଟା ଦେଖୁନ୍, ପୁରା ଦେଶୀ ହିସାବେ ଆଜି ତ ଆମର୍ ସମ୍ବଲପୁରୀ ଦିନଟା, କିଛି ତ କରି ନାଇଁ ହେଲା, ବାକି ଇଟା ପୁରା ଦେଶୀ ହିସାବେ ଆମର୍ ପଶ୍ଚିମ ଓଡ଼ିଶାର ଭଜା, ଯେନ୍ଟା ପୁରା ପିଠଉ ଦେଇକରି ଇଟା ଭଜା ହେଇଛେ, ଅରୁଆ ଚାଉଲ୍ ବତୁରେଇ କରି, ତାପରେ ଲେସୁନ୍, ଜିରା, ମିର୍ଚା ଦେଇକରି ଗ୍ରାଇଣ୍ଡର୍ କରିଦେଇଛେଁ। ଆଉ ଇଟା ଦେଖୁନ୍, ଭଜା ହଉଛେ ମାଖନ୍ ଫୁଲ୍ ଭଜା। ତ ଦେଖୁନ୍, ଏନ୍ତାକି ମୁଇଁ ସବୁ ଭାଜି ଦେସି। ତ ଏନ୍ତାକି ଦେଖୁନ୍, ରଖିଦେଇଛେଁ। ଆର୍ ଆଜି ହେଇଛେ କଡ଼ି ବି, ଯେନ୍ଟା କି ପକଡ଼ି ପକେଇକରି କଡ଼ି ଦେଖୁନ୍ ମୁଇଁ ରାନ୍ଧିଛେଁ। ତ ଆଜି ରନ୍ଧାବଢ଼ାଟା ଇଟା ନ, ଆର୍ ଅଛେ ତାଲି ରନ୍ଧାବଢ଼ା ନାଇଁ ସରବା, ଯେନ୍ଟା କି ପୁଟଲ୍ ଟିକେ ଭାଜିଦେମି, ତାପରେ ମୁଇଁ ଆପଣଙ୍କର ସାଙ୍ଗେ କଥା ଲାଗୁଛେଁ। ତ ଚାଲୁ, ଭଜା ଭୁଜି ସରୁ। ଟାଇମ୍ ହଉଛେ ଦେଖୁନ୍ 6:30, 7 ପାଖାପାଖି ହେଲାନ। ଆଉ ଏଖିନ ଆମେ ନାସ୍ତା ଖାଉଛୁଁ, ବରା ଆଉ ଚଟନି। ତ ଆମର୍ ଆଜ୍ଞା କେ ଦେଖୁନ୍, ପଲାଲେ ନ ବରା ଧରି କରି ଉଠି କରି। ଆସ, ଆସ, ଆସ ଗୋ। ତ ସେମାନେ ପଲାଲେ ନ, ଆଉ ତାଙ୍କର ବରା ଧରିକରି, ଆଉ ଏଟା ଦେଖୁନ୍ ମୋରଟା। ତ ମୁଇଁ ବି ଖାଇମି ଗରମ ଗରମ ବରା। ଇହାଛିନି ବର୍ଷା ପାଗ ହେଇଛେ, ଆଜି ଘରେ ପକଡ଼ି ଛାନବାର୍ ଥିଲା, ହେଲେ ବାକି ନାଇଁ ଛାନିନ, କାଏଁଥିର୍ ଲାଗି କି ଛୁଆମାନେ ବି ଟିକେ ଖାଇବାର୍ କେ ଇଚ୍ଛା ନାଇଁ କଲେ। ଆଉ ଆଜି କଡ଼ି ରନ୍ଧା ହେଇଥିଲା, ହେନ୍ତେ ବି ପକଡ଼ି ପକେଇ ଦେଇକରି, ତ ଆମକୁ ବି ଟିକେ ଭଲ୍ ନାଇଁ ଲାଗଲା, ଟିକେ ମାନ୍ଦା ମାନ୍ଦା ଲାଗ୍ସି ନ, ହେନ୍ତା ବର୍ଷା ମାସେ ଟିକେ କାମ୍ କୁମା ଟିକେ ଫ୍ରି ନାଇଁ ହେଲେ, କେନ୍ସି ଆଡ଼େ ବି ଯାଇ ଆସି ନାଇଁ ହେବା, ଖାଲି ଘରେ ଘରେ ଠିଆ ହେଇକି ରନ୍ଧା ବଢ଼ା ନ କରବ। ତ ହେଥିର୍ ଲାଗି ଟିକେ ମାନ୍ଦା ମାନ୍ଦା ଲାଗଲା, ତ ନାଇଁ କରୁଁ ବଏଲି ମୁଇଁ, ଆଜି ନାଇଁ କରୁନୁ, ହଁ, ଥାଉ, କାଲ୍‌କି ପରଦିନ ଆଡ଼େ କରବନ। ହେନ୍ତେ ତ ଏଟା ବର୍ଷା ମାସ୍, ବର୍ଷା ଟିକେ ହେଲେ ଭଲ୍ ଲାଗ୍ସି କିନି ହେନ୍ତା ମାନେ ଖାଇବାର୍ କି, ଭୁଜା ଭାଜବାଟା ଟିକେ, ତାପରେ ଯେ ପକଡ଼ି ଟିକେ ଖାଇବାର୍ କି ଆମର୍ ଘରେ ବଡ଼ା ପସନ୍ଦ କରସନ୍। ତ ହେଥିର୍ ଲାଗି ନାଇଁ କରିନୁ। ତ ଚାଲୁ, ଆଉ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ଇନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।